ଧୀରେ ଧୀରେ କରି। ହଁ। ଧୀରେ ଧୀରେ କରି। ଧୀରେ ଧୀରେ କରି। ହଁ। ହଁ। ମୁଇଁ ତ ଭକ୍ତର ମନ। ଆଜ୍ଞା, ଆସୁଛେ 2022 ଲାଷ୍ଟ ଆଡ଼େ, ନିଶ୍ଚିତ ଭାବେ ଇ କ୍ୟାସେଟଟା ବାହାରବା। ଆର୍ ସେ କ୍ୟାସେଟରୁ ପଦେ କେନ୍ତା ପଦରେ ଗାଏମା? ମୁଇଁ ତ ଭକ୍ତର ମନ। ଇ କଥା ପଦକର ଯିଏ ବୁଝି ପାରବା, ଭଗବାନ କେନ୍ତାଟା ଯେ ସେ ବୁଝି ପାରବା ନିଶ୍ଚିତ। ତାର ମତମାନ ବି ଛାଡ଼ି ଯିବା। ମତମାନ ବି ଛାଡ଼ି ଯିବା। ବାବୁରେ, କେନ୍ତା ପଦରେ ଅଛନ୍? ଭଗବାନ କେବଳ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେସନ୍ ଭକ୍ତର ଲାଗି। ଆଚ୍ଛା। ହଁ, କେନ୍ତା ପଦରେ ଜନ୍ମ ହେଇଥିଲେ? ବାବୁରେ, ମୁଇଁ ତ ଭକ୍ତର ମନ, ମୁଇଁ ତ ଭକ୍ତର ଧନ, ମୁଇଁ ତ ଭକ୍ତର ଜୀବର ଜୀବନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବର ଜୀବନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବର ଜୀବନ। ଇ ଭକତ ମୋର ପିତା, ଭକତ ମୋର ମାତା, ଭକତ ମୋର ପିତା, ଭକତ ମୋର ମାତା। ମୁଇଁ ତ ଭକତ ଭାବେ ବନ୍ଧନ, ମୁଇଁ ତ ଭକତ ଭାବେ ବନ୍ଧନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବର ଜୀବନ। ବାବରେ, ତାର ତଲେ କେଡ଼େ ସୁନ୍ଦର ଗୀତ ପଦେ, କଥା ପଦେ ଅଛେ। ଭକ୍ତ କେବଳ ଭଗବାନଙ୍କ ଲାଗି ଜନମ ହେସନ୍ ଆଜ୍ଞା ମାନେ। ମନେ ରଖିଥିବେ। ତ ଏନ୍ତା ସତ୍ୟ ଯୁଗରେ ଗୋଟେ ଭକ୍ତ ଲାଗି ଜନମ ହେଇଥିଲେ, କେନ୍ତା ପଦରେ? ଆଚ୍ଛା। ବାବୁରେ, ଆଜ୍ଞା ତପ୍ତ ତୈଳ ଭାଣ୍ଡେ, ଆଜ୍ଞା ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ମୁଇଁ ତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ବାବୁରେ, ଯେତେବେଳେ ପ୍ରହ୍ଲାଦର ବାପା ହଉଛନ୍ତି ହିରଣ୍ୟାକ୍ଷ, ଆଚ୍ଛା। ସେ ହିରଣ୍ୟାସୁର କାଁ କରିଛେ? କାଁ କରିଛେ? ହଁ, ତାର ପୁଅକେ, ନିଜର ପୁଅକେ ମାରବାର ଲାଗି, କାହିଁକି ସେ ବିଷ୍ଣୁ ଭକ୍ତ ହେଲେ ବୋଲିକିରି। ଆଚ୍ଛା, ଆଚ୍ଛା। ସେ ବିଷ୍ଣୁ ଭକ୍ତ ହେଲେ ବୋଲିକିରି, ହଁ। ତାକେ ମାରବାର ଲାଗି କାଁ କରିଛନ୍? କାଁ କରିଛନ୍? ତପ୍ତ ତୈଳ ଭାଣ୍ଡେ ତାହାକେ ଦେଲେ, ହାନଲା ବି ନାଇଁ ମଲେ, ଅରଣ୍ୟକେ ନେଲେ ବାଘ ବି ନାଇଁ ଖାଏଲା, ଶିଲେ ବାଟଲା ବି ନାଇଁ ମଲେ, ବାବୁରେ ଅନେକ ପ୍ରକାର ସର୍ପ ଦଂଶନ କଲା ବି ନାଇଁ ମଲେ। ହଁ। ହେଲେ ହିରଣ୍ୟାକ୍ଷ ବିଚାର କଲା, ଆଚ୍ଛା। ଯେ ଆଜି ତପ୍ତ ତୈଳ ଭାଣ୍ଡରେ, ହଁ, ତତଲା ତୈଳ ହେଇଥିବା, ତୈଳକେ ଗରମ କରିକି ତାର ଭିତରେ ଛାଡ଼ି ଦେମି ବଏଲେ, ହଁ। ଇ ପ୍ରହ୍ଲାଦ ମରିଯିବା। ମରିଯିବା। ଏନ୍ତା ବିଚାର କରିଥିଲେ। ହଁ। ବାବୁରେ, ହେଲେ ଭଗବାନ କାଁ କରିଥିଲେ? ଏ ବାବୁ, ଏ ବାବୁରେ, ସେ ଜାଗାରେ ଭଗବାନ କାଁ କରିଥିଲେ? ବାବୁରେ, ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ହିରଣ୍ୟ ମାରିବି ବୋଲି ଭାବିଲା। ମୁଇଁ ତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ମୁଇଁ ତ ତୈଳ ରୂପ ଧରି ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଭକତର ଟେକ ରଖିବାକୁ ଦେଖ, ଭକତର ଟେକ ରଖିବାକୁ ଦେଖ। ମୁଇଁ ତ ଖମ୍ବରୁ ହେଲି ଜନମ, ମୁଇଁ ସେ ଖମ୍ବରୁ ହେଲି ଜନମ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ମନ, ମୁଇଁ ଭକ୍ତର ଜୀବର ଜୀବନ। ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବର ଜୀବନ। ବାବୁରେ। ଓ। ଇଟା ବଡ଼ ଲେବୁଲେଟରଟା ପାଇଲୁ ବସ। ବାବୁରେ, ହଁ। ଆହେ ମହାବାହୁ, ହଁ। ଏ କଥା କହ, ହଁ। 7, 8, 9 ବର୍ଷ ଛଅଟି ଝିଅ ବିବାହ। ହଁ। ବିବାହ। ହଁ। ଛଅଟି ଝିଅ ବିବାହ ହୋଇନାହିଁ, ନାହିଁ। କି ଯୁବା ହୋଇନାହିଁ। ହଁ। କେମନ୍ତେ ପାଇଲେ ପୁଅ ହେ ମୋହନ? ବୋଇଲେ 7, 8, 9 ବର୍ଷ। ବର୍ଷ। ଛଅଟି ଝିଅ ବିବାହ ହୋଇନାହିଁ। ପ୍ରଶ୍ନର ତାର ଉତ୍ତର, ମାନେ ତାର ଅର୍ଥଟା କହିଦିଅ ତ ଆଜ୍ଞା। ଏଇଟା ତାର ଉଦ୍ଦେଶ୍ୟ କାଣା ଯେ ମୁଇଁ ନା ବୁଝିପାରେ। 7, 8, 9। ବର୍ଷ ଛଅଟି ଝିଅ ବିବାହ ହୋଇନି। ହଉ, ଠିକ୍ ଅଛେ ଆଜ୍ଞା। ହଁ, ଇଟା ପଛେ ଟିକେ ବୁଝା ବିଚରା କର୍ମା। ହେଲେ ମୋର୍ ମନଟା କାତର ହେଲାନ ମୋର୍ ଦୂତୀର୍ ଲାଗି, ମୋର୍ ରାଧା ମାଇ। ଏ ବାବୁ, ତ ତାହେଲେ ଟିକେ ଆଗକେ ଯିବାକେ ପଡ଼ବା। ହରି ହେ ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲି। ହରି ହେ ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲି। ଦହିଲା ଅନଙ୍ଗ ନ ହେଲା ସହି, ବାବୁରେ ଦହିଲା ଅନଙ୍ଗ ନ ହେଲା ସହି। ଆରେ କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ମୋର ତ କେ ହୋଇବ ସଖା ଆଣିବ ରାଧିକା ନାରାୟଣ, ନାରାୟଣ। ମତେ ଅନଙ୍ଗ ଦେଲାନି ଦହି ନାରାୟଣ ହୋ। ବାବୁରେ, ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲି। ଆଚ୍ଛା। ଆଜି ସେ କୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା ଆଜ୍ଞା ମାନେ। ହଁ। ରାଧା କୃଷ୍ଣଙ୍କ ବିଷୟ ବସ୍ତୁ ଉପରେ ଆଜି ପୁରା ସୁନ୍ଦର ସୁନ୍ଦର ନୂଆ ନୂଆ ପ୍ରଶ୍ନ ଉତ୍ତର ହେବା ଆଜ୍ଞା ମାନେ, ଟିକେ ଅପେକ୍ଷାରେ ଥିବେ। ଆଚ୍ଛା। ତ କେନ୍ତା ବତରେ? କେନ୍ତା ବତରେ? ଦିନେ ନନ୍ଦ ସୁତ କଦମ୍ବ ମୂଳେ, ଦିନେ କୃଷ୍ଣ ଭଗବାନ କାଁ କରିଛନ୍? ଯମୁନାକେ ଗାଏ ଦାମୁର ଚରେଇ ଯାଇଛନ୍। ସେ କୁଞ୍ଜବନକେ ନାଇଁ ଯାଇ, ସେ ବୃନ୍ଦାବନକେ ନାଇଁ ଯାଇ, ତାଳବଣକେ ନାଇଁ ଯାଇ, ବାବୁରେ ଦ୍ୱାଦଶ ବୃନ୍ଦାବନ ବାବୁରେ, ଆଚ୍ଛା। ଯମୁନାକେ ଗାଏ ଚରେଇ ଯାଇଛେଁ। ହଁ। ଆଜି ମୋର ଗୁଟେ ଘଟଣାଟେ ଘଟିଗଲା ଆଜ୍ଞା। କାଣା ବାବୁ? ବାବୁରେ, ଯେତେବେଳେ ଯମୁନାକେ ଯାଇଛେଁ, ହେ! ଛାଡ଼ି ଦେଇଛେଁ ଗାଏ ଦାମୁର, ଯମୁନା କୂଳେ କୂଳେ ଚରୁଛନ୍। ହେ। ଆର୍ ମୁଇଁ କଦମ ତଲେ ଛାଁ ତଲେ ଟିକେ ମାରିକିରି କଦମ ତଲେ ଥା ଆଜ୍ଞା, ମାନେ ବାଟି ଖେଲୁଛେଁ, ଖେଲି ଖେଲୁଛେଁ, ମୋର୍ ମନକେ ମୁଇଁ ଖେଲୁଛେଁ। ହେ! ଏନ୍ତା ସମୟରେ କାଣା ହେଇଛେ? କାଣା ହେଇଛେ? ଏନ୍ତା ବତରେ ମୋର ସୁନ୍ଦରୀ ମୁହିଁ, ହେ। ମୋର ଚକା ମୁହିଁ, ମୋର ରାଧା ମାଇ, ହେ। ଗାଧେଇକିରି ଫିରୁଥାନ୍ ହେଟା। ହଁ। ଆଁ? ହଁ। ମୁଇଁ ଦେଖିଦେଲି। ମା। ବାବୁ, ଦେବୀ କି ଦୁର୍ଗା କାଁ ବଏଲି ମୋର୍ ଛାତିରେ ଥୁକେଇ ଦେଲି। ବାବୁ ମା। ହେଲେ ସେ ରାଧା ମାଇକେ କିଏ ଆନିଦେବା ରେ ବାବୁ? ଯେ ହେଟା ତୁଇ ସୁନା ବାବା ଚାଲି ବାବୁ। ଆମର୍ ଦ୍ୱାରା ତ ବାବୁ ହେ କାମ ନାଇଁ ହେଇପାରେ। ହେ କାମ ନାଇଁ ହେଇପାରେ? ହଁ, ହଁ। ଆର୍ କାର ଦ୍ୱାରା ହେବା? ଦୂତୀ, ଦୂତୀ। ଦୂତୀକେ ଡାକେମା? ଓଏ। ଦୂତୀ ଗୋ, ତମେ ଯେନ୍ ଜାଗାରେ ଅଛ ମୋର ସୁନା। ଆଜ୍ଞା। କେନ୍ଟା? ବାବୁରେ, ଆଜ୍ଞା ଗୁଟେ ଫରମାସ କରିଛନ୍, ଆସରେ ସୁନା ମୋର ନବ ନବୀନା। ଓଏ! ହେଲେ, ହଁ। ଆଏଲା ବେଲକେ, ହଁ। ଭରସୁଜାର କାଣା ଫରମାସ ହେଲେ ଜାନିଛ? କାଣା? ହେଁ? କାଣା? ଭରସୁଜାର ଫରମାସ ହେଇଥିଲା। ହଁ। ବାବୁରେ, ହଁ। ଧନ ମାଲିକେ ମୋର କେନକେ ଗଲେ ଆର୍ ମନ ଭରି ଘା ଦେଖତି କାଁ? ପେଟ ପୂର୍ଣ୍ଣ କରବୁ। ହଁ, ହଁ। ବାବୁରେ, ତାହେଲେ ଡାକବାକେ ପଡବା। ଏ! ଆସରେ ସୁନା ମୋର ନବ ରମିରେ ଆଜ୍ଞା ତ କହୁଛନ୍, ଗାବାକେ ପଡବା। ହଁ, ହଁ। ହେଁ? ଆଗୋ ଆସରେ ସୁନା ମୋର ନବ ନବୀନା ରେ। ବାବୁରେ, ଓଲ୍ଡ is gold, ତାର ମାନେ ଯେତେ ପୁରୁଣା ହେସି, ହେତେ ତାର ମୂଲ୍ୟ ଥିସି ରେ ବାବୁ। ତ ତେଣୁକରି କେନ୍ତା ପତ୍ର ଅଛେ? ଆଗୋ ଆସରେ ସୁନା ମୋର ନବ ନବୀନା, ଏମିତ ଡାକୁଛେ ନନ୍ଦର କାହ୍ନା। ଏ ଧନରେ ଡାକୁଛେ ନନ୍ଦର କାହ୍ନା। ରାନୀରେ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଚାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଚାରୁ ଚନ୍ଦ୍ରମା। ଆଗୋ ଆସରେ ସୁନା ମୋର ନବ ନବୀନା, ମୁଇଁ ଡାକୁଛେ ନନ୍ଦର କାହ୍ନା। ସୁନାରେ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଚାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଚାରୁ ଚନ୍ଦ୍ରମା। ବାବୁରେ, ଆଗୋ। ଆଗୋ ଚାରୁହାସି ମୋର୍ ଚାନ୍ଦିନୀ ରାତି। ହେ ଚାରୁହାସି ମୋର୍ ଚାନ୍ଦିନୀ ରାତି। ସପନେ ମୁଇଁ ଭେଟିଛେଁ ରାତି ଗୋ, ସପନେ ମୁଇଁ ଭେଟିଛେଁ ରାତି। ଏ ବାବା! ହଁ, ହଁ। ତୁଇ ତ ସପନରେ ଭେଟିକିରି ଏତ୍କି ହେଲୁ ନ। ହଁ, ହଁ। ଆର୍ ତୋର୍ ମାଇକେ ଯେବେ ଭେଟି ପରେ ଦେଖଲେ ଆର୍ କାଣା ନାଇଁ ହେବୁ କହ ତ ତୁଇ? ଆର୍ କାଣା ନାଇଁ ହେମି? ହଁ। ଆଜ୍ଞାଙ୍କୁ ପଚରାବୁ। ହଁ। ବାବୁରେ, ସେ ଶ୍ରୀତମ ସାହୁ ବାବୁ 50 ଟଙ୍କା ଦେଇଛନ୍। ହଁ। ଆଜ୍ଞାଙ୍କର ପୁଅ। ହଁ। ତ ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ ଦେଖବାର। ହରି ବୋଲ। ଆଉ ଥରେ ଆନନ୍ଦ ଦେଖବାର, ହରି ବୋଲ। ହରି ବୋଲ। ସେ ଧନବନ୍ତ, ଜନବନ୍ତ, ଗୁଣବନ୍ତ, ବିଦ୍ୟାବନ୍ତ, ବୁଦ୍ଧିବନ୍ତ ହେଉନ୍, ବୋଲାନ ଦେଖବାର। ହରି ବୋଲ। ଆର୍ କୃଷ୍ଣ ରୋଲ ହେଇକରି ଫଟୋ ବି ହେଇଛନ୍ ସେମାନେ, ବୋଲ ଆନନ୍ଦ ଦେଖବାର। ହରି ବୋଲ। ବାବୁରେ, ହେଲେ କାଣା ହେଇ ଜାନିଛୁ ଦା? ଆଗୋ ଚାରୁହାସି ମୋର୍ ଚାନ୍ଦିନୀ ରାତି। ସପନେ ମୁଇଁ ଭେଟିଛେଁ ରାତି ଗୋ, ସପନେ ମୁଇଁ ଭେଟିଛେଁ ରାତି। ସପନ ସୁରେ ମୁଇଁ ରାଧାକେ ଧରି, ସପନ ସୁରେ ମୋର୍ ଧନକେ ଧରି, ମୁଇଁ ଦେଇଥିଲି ଯୁଡ଼େ ଚୁମା, ରାନୀକେ ଦେଇଥିଲି ଯୁଡ଼େ ଚୁମା, ସୁନାକେ ଦେଇଥିଲି ଯୁଡ଼େ ଚୁମା। ଆଜି, ଆଜି, ଆଜି ଦେଖିଛେଁ ରେ ଗୋପର ମୋର୍ ଚାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେଁ ରେ ଗୋପର ମୋର୍ ଚାରୁ ଚନ୍ଦ୍ରମା। ବାବୁରେ, ଆର୍ ଗୁଟେ ଗୀତରେ ଗାମା, କେନ୍ତା ବତା ଜାନିଛୁ ତ? ହଁ, ଇଟା ଏତେ ଥାଉ। ଆଗକେ ଟିକେ ଯିମା, କେନ୍ତା ବତରେ? ଆଗୋ ଧନ ମାଲିକ ମୋର୍ କେନକେ ଗଲେ? ଓ ମନ ଭରି ଦେଖତି କାଁ, ଦେଖତି କାଁ, ମୁଇଁ ଦେଖତି କାଁ। ଦେଖିଦେଲେ ଆର୍ ନାଇଁ ଖାଉ ପିଉ କାଁ। ବାବୁରେ, କେନକେ ଗଲେ ମୋର୍ ରାଧା ମାଇକି? ବାବୁରେ, ହେ ଗୀତ ଶୁନବା ଲାଗି ଫେନ୍ ଆଜ୍ଞା 100 ଟଙ୍କା ଦେଇଛନ୍। ବାସ୍, ବାସ୍। ଇ 100 ଟଙ୍କା ବିନବାର ତାକୁ କୋଟି ଟଙ୍କା ମିଲୁ, ବଲାନ ଦେଖବା। ହରି ବୋଲ। ହରି ବୋଲ। ବାଗୋ, ଦେଖିଛି ଦେ ଖୁଟ୍ଟା, ଯାଅ ପୁଡ଼ି। ବାବୁରେ, ଆମର ଲେବିଡ଼ିର ଜଗନ୍ନାଥ ଆଜ୍ଞା ବି ଆମକୁ 50 ଟଙ୍କା ଦେଇଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ହରି ବୋଲ! ଆଉ ଥରେ ଆନନ୍ଦ ଦେଖବାର। ହରି ବୋଲ! ଆର୍ ଗୁଟେ ଆଜ୍ଞା କାଁ ବୋଲଛନ୍ ଜାନିଛୁ ତ? କାଁ ବୋଲଛନ୍? ହେଁ? କାଁ ବୋଲଛନ୍? ତୋର କମାନି ବୁହିବେ ଚୁରରେ, ତୋର ତାଲା ଦେଇ କୁଚି ଧର ଗାଅ ବୋଲଛନ୍। ଏନ୍ତା କରି ମୁଇଁ ଏକଲାର ଗାମି କାଁ ଆଜ୍ଞା ମାନେ, ଟିକେ ମାଫ କରୁନ୍ ଆଜ୍ଞା ମାନେ। ଏନ୍ତା ଚିଠି, ଇ ଲଭ୍ ଲେଟର ଦେଇ ଦେଇକରି, ଚିଠି ଦେଇକି ଦେଇକରି ମୁଇଁ କେତେ ଚିଠି ହେଲେ ଆନ୍ସର ଫିରାମି ଆଜ୍ଞା। ଟିକେ ମତେ ମାଫ କରୁନ୍ ଆଜ୍ଞା ମାନେ, ଆର୍ ଦିନେ କେବେ ହେଲେ କେତେ ନା କେତେ ଚିଠି ହେଇଗଲାନ। ଆଁ? ହେଲେ ମୋର୍ ମନ୍ ତ ରାଧା ଠାନେ ଅଛେ ଆଜ୍ଞା। ଆର୍ ଇ ପ୍ରସଙ୍ଗ ଆର୍ କେନ ଅଛେ ମୋର୍ ମନ୍ଟା? ଆଗୋ ଧନ ମାଲିକେ ମୋର୍ ଦେଖ, ଆଗୋ ଧନ ମାଲିକେ ମୋର୍ କେନକେ ଗଲେ? ପେଟ୍ ପୁରା ଦେଖତି କାଁ, ଦେଖତି କାଁ, ମୁଇଁ ଦେଖତି କାଁ। ଆର୍ ଖାଇବା କାଁ ହଇଏ, ଆର୍ ମୁନଷ ହେବା। ଆର୍ ମୁନଷ ନାଇଁ ହୁଏ ନା। ଆଚ୍ଛା। ଆଗୋ ଚକା ମୁହିଁକେ ମୋର୍ କେନକେ ଗଲେ? ମନୋହରି ଦେଖତି କାଁ, ଦେଖତି କାଁ, ମୁଇଁ ଦେଖତି କାଁ। ଆର୍ ନାଇଁ ଶୁଇବୁ ରେ ବା, ନାଇଁ ଶୁଇବୁ। ହେ ମୋର୍ ନଥ ପିନ୍ଧିକେ ମୋର୍ କେନକେ ଗଲେ? ମନୋହରି ଦେଖତି କାଁ, ଦେଖତି କାଁ, ମୁଇଁ ଦେଖତି କାଁ। ହୋଏ ଗୋ ଦୂତୀ, ଆଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆଏ ତ କାଁ। ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆଏ ତ କାଁ। ମୋର୍ କଜଲ ମାଖିକେ କେନକେ ଗଲେ? ମନୋହରି ଦେଖତି କାଁ, ଦେଖତି କାଁ, ମୁଇଁ ଦେଖତି କାଁ। ବାବୁରେ, ହେ ମୋର୍ ଟିକଲି ମାଖିକେ କେନକେ ଗଲେ? ମନୋହରି ଦେଖତି କାଁ, ଦେଖତି କାଁ, ମୁଇଁ ଦେଖତି କାଁ। ଓଏ ଗୋ ଦୂତୀ, ଆଗୋ ଦୂତୀ, ଆଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆଏ ତ କାଁ। ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆଏ ତ କାଁ। ପରେ ମୋର୍ ରାଧା ମାଇକେ ଦେଖିଦେଲେ ମୋର୍ ଭୁକ୍ ସୁସ୍ ବି ନାଇଁ ରହେ। ମୋର୍ ପେଟ୍ ପୁରି ଯାତା, ପୁରି ଗଲା ମିତାନ୍ ଲାଗତା ରେ ବାବୁ। ହେଲେ ଆର୍ ଗୁଟେ କଥା କାଣା ହେଇଛେ ଜାନିଛ? ସବୁ ରସବତୀ ପାଚଲା ଲେତି, ଯେନ୍‌କେ ବୋଇଲେ ହେନ୍‌କେ ନେତି ରେ, ଯେନ୍‌କେ ବୋଇଲେ ବୁଲେଇ ନେତି। ରସବତୀ ପାଚଲା ଲେତି, ଯେନ୍‌କେ ବୋଇଲେ ହେନ୍‌କେ ନେତି ରେ, ଯେନ୍‌କେ ବୋଇଲେ ହେନ୍‌କେ ନେତି। ଏ ବାବୁ! ହଁ, ହଁ। ହେ ଗୁଟା ଲେତିଟା ତୁଇ ଖାଇବୁ ସବୁ ଯେତେ ବଲ ତ। ହଁ, ହଁ, ଲେତି। ଲେତିଟା ବଲ ତ। ହଁ, ହଁ, ହଁ। ପାକଲାଟା। ହଁ। ମତେ ଟାକୁଟା ଦେବୁ ତ ଖାଲି। କାଁ କରବୁ ଯେ? ହେଟା? ହଁ। ସକାଲ ପୁଆ ଛୁଉଁଥିମି ନ। ହେନ୍ତା କାଁ? ହଁ। ରସବତୀ ପାଚଲା ଲେତି, ଯେନ୍‌କେ ବୋଇଲେ ହେନ୍‌କେ ନେତି ରେ, ଯେନ୍‌କେ ବୋଇଲେ ହେନ୍‌କେ ନେତି। ଏତେ ତାକେ ଭଲ ପାଏତି ଯେ ଛାଡ଼ି କରି କାହିଁ ଯାଏତି କାଁ? ଏତେ ତାକେ ଭଲ ପାଏତି ଯେ ଛାଡ଼ି କରି କାହିଁ ଯାଏତି କାଁ? ହଏ ଗୋ ଦୂତୀ, ଆଗୋ ଦୂତୀ, ନା ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆଏ ତ କାଁ? ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆଏ ତ କାଁ? ହେଲେ ଆର୍ ଗୁଟେ କଥା। କାଣା? ମୋର୍ ମନଟା ନାଇଁ ବୁଝୁଛେ। କେନ୍ତା ବତା ନାଇଁ ବୁଝା ଜାନିଛୁ ତ? ଆଜ୍ଞା, ଯେନ୍ କ୍ୟାସେଟ୍ ବାହାରବା, ହେଥିରୁ ଗୀତ ପଦେ ଗାମା, ଦୂତୀକେ ଡାକବାଟା। କେନ୍ତା ବତରେ? ଆଗୋ ଯମୁନାର କୂଲେ ମୁଇଁ କଦମର ତଲେ ରେ ଦେଖିଦେଲି ଆଜି ଜନେକେ। ଇ ଗୀତ ଆସୁଛେ ଆଜ୍ଞା ମାନେ କ୍ୟାସେଟ୍‌ରେ, କେନ୍ତା ବତରା ହେବା? କୂଲେ ମୁଇଁ କଦମର ତଲେ ରେ ଦେଖିଦେଲି ଆଜି ଜନେକେ। ହଏ ଗୋ ଦୂତୀ ଚାନ୍ଦିନୀ ରାତି, ଆରେ ସୁରୁ ସେବତୀ ମୋର ପାଚଲା ଲେତି ଲୋ, ଆସ ଆନି ଦେବ ତାହାକେ। ହଏ ଗୋ ଦୂତୀ ଚାନ୍ଦିନୀ ରାତି, ସୁରୁ ସେବତୀ ମୋର ପାଚଲା ଲେତି ଲୋ, ଆସ ଆନି ଦେବ ତାହାକେ। ବାବୁରେ, ଆଗୋ ଯମୁନାର କୂଲେ ମୁଇଁ କଦମର ତଲେ ରେ ଦେଖିଦେଲି ଆଜି ଜନେକେ। ଆଗୋ ଯମୁନାର କୂଲେ ମୁଇଁ କଦମର ତଲେ ରେ ଦେଖିଦେଲି ଆଜି ଜନେକେ। ହଏ ଗୋ ଦୂତୀ ଚାନ୍ଦିନୀ ରାତି, ସୁରୁ ସେବତୀ ମୋର ପାଚଲା ଲେତି ଲୋ, ଆସ ଆନି ଦେବ ତାହାକେ। ହଏ ଗୋ ଦୂତୀ ଚାନ୍ଦିନୀ ରାତି, ସୁରୁ ସେବତୀ ମୋର ପାଚଲା ଲେତି ଲୋ, ଆସ ଆନି ଦେବ ତାହାକେ। ବାବୁରେ ତାରାମଣି, ଆଜି କାହିଁ ଜାନିଛୁ ଦା? ମୁଇଁ ହେ କଦମ ତଲେ ଦେଖିଦେଇଛେ ମୋର୍ ତାହାକେ। କେନ୍ତା ଦିଶୁଥିଲା ଜାନିଛୁ ଦା? ମୁଇଁ ଯେତେବେଳେ ଦୁରିଆରୁ ଦେଖିଥିଲି ପହେଲା, କାଣା ଭାବୁଥିଲି ଜାନିଛୁ ଦା? ଆଜ୍ଞା, ଭାବୁଥିଲି ଆଜି ହେ କଦମ ତଲେ ରେ ଜନ୍‌ଟେ ଉଦିଛେ ବୋଲି। ଆର୍ ଭାବୁଥିଲି ଆଜି କଦମ ତଲେ ରେ ଜନ୍‌ଟେ ଉଦିଛେ ବୋଲି। ଦୌଡ଼ି ଦୌଡ଼ି ପାଖକେ ଗଲାକେ ସେଟା ଜନ୍ ନୁହେ ରାଧା ଗୁରି। ଆର୍ ଦୌଡ଼ି ଦୌଡ଼ି ପାଖକେ ଗଲାକେ ସେଟା ଜନ୍ ନୁହେ ରାଧା ଗୁରି। ବାବୁରେ, ଭାବୁଥିଲି ଆଜି ହେ କଦମର ତଲରେ ଜନ୍‌ଟେ ଉଦିଛେ କାଁ ବୋଲି। ଯେତେ ରାଧା ମୋର୍ କଦମ ତଲେ ଥାନ୍, ମୁଇଁ ଦୁରିଆରୁ ଥା, ମୁଇଁ ତ ନାଇଁ ଚିହ୍ନି ପାରଲି। ମୁଇଁ ଭାବିଥିଲି ଯେ ହେଟା ଜନ୍‌ଟେ କାଁ ସେ କଦମ ତଲେ ଉଦୁଛେ ବୋଲୁଛେ। ଯାସି ତ ପାଖକେ ଜନ୍‌କେ ଦେଖମି ବଲାରକେ, ପାଖକେ ଗଲା ବେଲକେ ସେଟା ଜନ୍ ନୁହେ ରେ ବାବୁ, ସେଟା ମୋର୍ ରାଧା ମାଇ। କେନ୍ତା ନାଇଁ ଦିଶତାନ୍? ତାକର ଯେନ୍ ଲିପଷ୍ଟିକ୍ ନାଇଁ, ଇ 360 ଟଙ୍କାର ଲିପଷ୍ଟିକ୍, ଜରଜରା ତେଲ୍, ହେଟା ତ ଜର୍ମିଦାନ ଦୁସ୍ତାବ। ହଁ, ଆଗୋ ଭାବୁଥିଲି ଆଜି କଦମ ତଲେ ରେ, ଆଗୋ ଭାବୁଥିଲି ଆଜି କଦମ ତଲେ ରେ ଜନ୍‌ଟେ ଉଦିଛେ ବୋଲି। ଆଗୋ ଭାବୁଥିଲି ଆଜି କଦମ ତଲରେ କଣ୍ଟେ ଉଦିଛେ ବୋଲି। ଦୌଡ଼ି ଦୌଡ଼ି ପାଖେ ଗଲାକେ ସେଟା ଜହ୍ନୁ ହେ ରାଧା ଗୁରି। ଦୌଡ଼ି ଦୌଡ଼ି ପାଖେ ଗଲାକେ ସେଟା ଜହ୍ନୁ ହେ ରାଧା ଗୁରି। ତାର ଆଖି ମୋର ଆଖି ଏକା ହେଲା ବେଲକେ, ଆଗୋ ତାର ମୁହୁଁ ମୋର ମୁହୁଁ ଏକା ହେଲା ବେଲକେ, ଆଗୋ ତାର ମୁହୁଁ ମୋର ମୁହୁଁ ଏକା ହେଲା ବେଲକେ ମାରିଦେଲା ଗୁଟେ ଆଖିଟେ। ହଏ ଗୋ ଦୂତୀ, ଚାନ୍ଦନୀ ରାତି ସୁରୁ ସେବତୀ ମୋର ପାତଲା ଲେତି ଲୋ, ଆସ ଆନି ଦେବ ତାହାକି। ବାବୁରେ, ସମୟା ବିତି ଯାଉଛେ। ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନା ନା ଯନ୍ତ୍ର ମନ୍ତ୍ର କଥାଟି। ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନା ନା ଯନ୍ତ୍ର ମନ୍ତ୍ର କଥାଟି। ଆର୍ ମୋ ପୂର୍ବ କଥାକେ ନ ଜାଣୁ ତୁହି, ରାଧାକୁ ଭେଟାଇବୁ ପ୍ରାଣ ସହିରେ, ନହେଲେ ଗଲା ଜୀବନ। ଆଗୋ ଆସ ମୋର ଦୂତିକା, ତୋର ମନୁ ତେଜି ଶଙ୍କା। ଆଗୋ ଆସ ମୋର ଦୂତିକା, ହେ ତୋର ମନୁ ତେଜି ଶଙ୍କା। ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁରେ ମତେ ଅନଙ୍ଗ ଦେଲାଣି ଧୋକା। ଦୂତିକା ଗୋ, ସୁନା ମୁହିଁରେ, ଚାନ୍ଦ ମୁହିଁ ମତେ ଅନଙ୍ଗ ଦେଲାଣି ଧୋକା। ଏ ଧନ ଆଣିଦେବୁ ତୁଇ ରାଧିକା। ମର୍ତ୍ତ୍ୟପୁରରେ ଅଭିମନ୍ୟୁ ବାବୁ ଜନ୍ମ ହେଇଥିଲେ କୃଷ୍ଣଙ୍କର ପୁତ୍ର ସ୍ୱରୂପରେ। ଆଚ୍ଛା। 14 ବର୍ଷରୁ ଦିନେ ଯଦି ଅଧିକା ହେଇଥିତା ବେଲେ, ଇ କୃଷ୍ଣ ଅର୍ଜୁନ କାହାକେ ବି ବଞ୍ଚେଇ ନାଇଁ ଥିତା। ତାର ପୂର୍ବ ଜନ୍ମ ସେ କିଏ? ସେ ହଉଛନ୍ତି ବାବୁରେ ଆଦି। ଆଦି। ହଁ? ସେ ଆଦି ଅଭିମନ୍ୟୁ ରୂପରେ ଜନ୍ମ ହେଇଥିଲେ। ହଁ। ଆର୍ ଅପମନ୍ୟୁ କିଏ? କିଏ? ବାବୁରେ, ହଁ। ଅପମନ୍ୟୁ, ଏଟା ଉପମନ୍ୟୁ ହେବାର କଥା ଆଜ୍ଞା। ଆଚ୍ଛା। ଅପମନ୍ୟୁ ଲେଖିଛେଁ। ହଁ। ଏ ଉପମନ୍ୟୁ କିଏ? ହଁ। ଇଏ ହଉଛନ୍, ହଁ। ଏଟା କୁର୍ମ ପୁରାଣର କଥା, ଆଚ୍ଛା। ବା ମହାଭାରତର ଗ୍ରନ୍ଥ କଥା। ଇ ଉପମନ୍ୟୁ କିଏ? ହଁ। ଉପମନ୍ୟୁ ହଉଛନ୍, ହଁ। କୃଷ୍ଣଙ୍କର ବାବୁରେ ଗୁରୁ। ଗୁରୁ। କିଏ ସେ ଗୁରୁ? କିଏ? କେନ୍ତା ବତରେ ଗୁରୁ ହେଇଥିଲେ? କେନ୍ତା ବତରେ? ଆଜ୍ଞା, ଟିକେ କହି ଦଉଛେଁ। ହଁ। ସେ ଉପମନ୍ୟୁ କେନ୍ତା ବତରେ? ଆଜ୍ଞା, ଉପମନ୍ୟୁ ବୋଲି କରି ଆଜ୍ଞା ଋଷି ଏକ ଥିଲା। ଯେତେବେଳେ ଅଷ୍ଟମାସ ବଂଶୀକେ ବିହା ହେଇଥିଲେ କୃଷ୍ଣ ଭଗବାନ। ଆଚ୍ଛା। ଯେତେବେଳେ ବାବୁରେ କୌଣସି ପୁତ୍ର ସନ୍ତାନ ନାଇଁ ହେଲା, ତ ସେଇ ସମୟରେ ସତ୍ୟଭାମା, ଆଚ୍ଛା। ବା ଲକ୍ଷ୍ମୀ ଯେତେବେଳେ କୌଣସି ପୁତ୍ର ସନ୍ତାନ ଜନ୍ମ ନାଇଁ ହେଲା, ତେଣୁକରି ଭଗବାନ କାଁ କଲେ? ଉପମନ୍ୟୁଙ୍କର ଆଶ୍ରମକେ ଯାଇକରି, ହଁ। ତାହାଙ୍କୁ ଗୁରୁ କଲେ, ହଁ। ଏବଂ ଉପମନ୍ୟୁଙ୍କର ସେ ଗୁରୁଙ୍କର ଦୀକ୍ଷା ଗ୍ରହଣ କରିକରି, ଆଚ୍ଛା। ଭଗବାନ ସେଦିନ ଯେ ଲଣ୍ଡା ହୋଇ ତପ ଆଚରିଲେ। ତପବଳରୁ କୃଷ୍ଣ ପୁତ୍ର ଯେ ପାଇଲେ। ଅଭିମନ୍ୟୁ ଉପମନ୍ୟୁ କଥା ମୁଁ କହିବି।